ରେ ଆସୁଛି, ଲଙ୍ଗ ଢିଲା ଗୁଡ଼ାକ ଦେଖୁନ୍, ସବୁ ଟାଇପର। ଦେଖୁନ୍, ଏଇଟା 500 ଟଙ୍କା ଅଛି। ବହୁତ ବଢ଼ିଆ ଲାଗୁଛି। 500 ଟଙ୍କା ଏଇଟା ସାର୍ଟ। ଏନ୍ତା ମାନେ 600, 1900, 2000, 2200 ବି ଅଛି। ଏଇଟା 2500, 3000, ସାଢ଼େ। ମିକ୍ସ ପାଟରେ ପାଟଲି ଡିଜାଇନ। ମିକ୍ସ ପାଟରେ ପାଟଲି ଡିଜାଇନ। ପାଟଲି ଡିଜାଇନ, ବହୁତ ହି ବଢ଼ିଆ। ଏଇଟା ଆମର ବହୁତ ଡିମାଣ୍ଡ ଆସି। ମାତ୍ର ଏଇଟା ଦେଖୁନ୍, 4000 ଟଙ୍କା। 4000 ଟଙ୍କାରେ? 4000 ଟଙ୍କାରେ ବାନ୍ଧ ପାଟଲି। ଦାମ ହଉଛି 3000 ଟଙ୍କା। 3000 ଟଙ୍କା ମାତ୍ର? 3000 ଟଙ୍କାରେ ପାଟ। ପାଟ ଦେଖୁନ୍। ପାଟଲି ଡିଜାଇନ 3000 ଟଙ୍କା। ଏଇଟା ନୀଳ ଚକ୍ର। ନୀଳ ଚକ୍ର। ନୀଳ ଚକ୍ର ୟେଲୋରେ କପର ସଲଫେଟ କଲର ବର୍ଡର ଆଞ୍ଚଲ, ବ୍ଲାଉଜ ପିସ୍ ଅଛି, 15,500। 15,500 ଟଙ୍କା। ଆପଣ ଦେଖୁନ୍, ନୀଳ ଚକ୍ର ଯେନ୍ ତ ପୁରୀ ମନ୍ଦିର ଯେନ୍ ନୀଳ ଚକ୍ର ଯେନ୍ ବାନା ଥିସି, ସେଟା ଡିଜାଇନରେ ଆପଣ ଏଟା ପାଇ ଯାଉଛନ୍। ଦେଖୁନ୍, 15,500। 15,500। କେନ୍ତା ଦିଶୁଛି। ଏଇଟା ଦେଖୁନ୍, ନନ୍ଦୀ ଘୋଷ। ନନ୍ଦୀ ଘୋଷ। ନନ୍ଦୀ ଘୋଷ। ଆଞ୍ଚଲଟା ଦେଖମା। କେତେ ହେଭି ଅଛି ଦେଖୁନ୍, ଖୋଜୁଥିବେ ଡିଜାଇନ ମାନେ। ନନ୍ଦୀ ଘୋଷ। ଲେଖା ବି ହେଇଛି ଦେଖୁନ୍। ନନ୍ଦୀ ଘୋଷ। ଦାଣ୍ଡିଆ। ଦାଣ୍ଡିଆ ପିଓର ପାଟ। ପୁରା ସାଇନିଂ ପୁରା ଜବରଦସ୍ତ ଅଛି। ଦେଖୁନ୍, ଏମ୍ବ୍ରଏଡରୀ ଡିଜାଇନ ଅଛି, ଧଡ଼ି ସପ୍ତାରେ। ଦେଖୁନ୍, କେତେ ଦାମ ବି ବହୁତ ବଢ଼ିଆ ରିଜନେବଲ ଅଛି। ଏଇଟା ଶୁନିକରି ଚମକି ପଡ଼ବେ କେନ୍ତା? ଚମକି ପଡ଼ବେ, 1200 ଟଙ୍କା। ମାତ୍ର? 1200 ଟଙ୍କା ଏଇଟା। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନେ ଦେଖିକରି ୟାଙ୍କର ଚେହେରା ଜାନି ସାରବେନ, ତାଙ୍କର ଘରକେ ପହଞ୍ଚି ଗଲେନ, ଯେନ୍ଟା କି ହେଲା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରର। ତାଙ୍କର ଆଡ୍ରେସଟା ହଉଛେ ସରଲାକାନି ଛକ, ନିୟର ସେଣ୍ଟ ଜନ୍ ସ୍କୁଲ ପାଖେ ଅଛେ। ଆପଣମାନେ ବହୁତ ଫେମସ୍ ତାଙ୍କର, ସେମାନେ ଭିଡିଓମାନେ ଦେଖି ଜାନିଥିବେ। ତାଙ୍କର ଆମର ଚ୍ୟାନେଲରେ ତାଙ୍କର ଏଇଟା 4 ନମ୍ବର ଭିଡିଓ, ଆପଣମାନେ ବହୁତ ପସନ୍ଦ କରୁଛନ୍। ଆଉ ଆଜିକା ଦେଖମା ତାଙ୍କର ଘରନୁ ନୂଆଖାଇ ସ୍ପେଶାଲ ହ୍ୟୁଜ୍ କଲେକ୍ସନ୍। ଆଉ ଯେନ୍ ଯେନ୍ଟା ମାନେ ଆପଣମାନେ ପସନ୍ଦ କରୁଛନ୍, ସେନ୍ତା ଟାଇପର କଲେକ୍ସନ୍ ଦେଖମା। ଆପଣମାନେ ଯେନ୍ଟା ଡିମାଣ୍ଡ କରୁଥିଲେ, ସେନ୍ତା ଟାଇପର କଲେକ୍ସନ୍ ମାନେ ଦେଖମା। ତ କେନ୍ତା କଲେକ୍ସନ୍ ଦେଖମା, କାଣା ଦେଖମା, ତାଙ୍କରନୁ ପଚରାମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତ ଚଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଦାଦା, ସ୍ୱାଗତ ଫେର୍ ଥରେ ଆମର ଚ୍ୟାନେଲକେ। ଜୁହାର। ଆପଣଙ୍କର ନାଁ ଆଉ ଆଡ୍ରେସ ପ୍ରପର ଫେର୍ ଦେଇ ଦଉନ୍। ନାଁ ହଉଛେ ସତ୍ୟ ମେହେର। ହଁ। ଆମର ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ହଁ। ଇଟା ଅଛେ ସମ୍ବଲପୁରରେ, ହଁ। ସେଣ୍ଟ ଜୋନ୍ ସ୍କୁଲ ଅଛେ। ସ୍କୁଲର ପୁରା ଗେଟର ସାମ୍ନାକେ ଆସଲେ, ହଁ। ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ। ହଁ। ଆଉ ହେଇ ଗଲି ଭିତରେ ହିଁ ଆମର ଘର ଅଛେ, ଡାଇରେକ୍ସନ ଦିଆହେଇଛେ। ଗଣେଶ ନଗର ଲେଖା ହେଇଛେ ବୋର୍ଡରେ, ଆଉ ଡାଇରେକ୍ସନ ଏରୋ ମାର୍କ ଦେଖି ଦେଖି ଆସଲେ ଇଜିଲି ଆମର ଘରକେ ଆସି ଯାଇ ପାରବେ। ଆଉ ଫିର୍ ବି ଯଦି ଯେନ୍ ମାନେ ଜାନି ନାଇଁ ପାରବେ, ଆଘର ଭିଡିଓ ଯେନ୍ ମାନେ ଜାନି ନାଇଁ ପାରବେ, ହଁ। ସିଧା ସାଞ୍ଚି ମେହେର ହ୍ୟାଣ୍ଡଲୁମକେ, ହଁ। ଗୁଗଲ ମ୍ୟାପରେ ସର୍ଚ୍ଚ କରବେ। ହଁ। ଗୁଗଲ ମ୍ୟାପରେ ସର୍ଚ୍ଚ କଲେ ଆମର ଘରକେ ଆରାମରେ ଆରାମ ସେ ଆସି ପାରବେ, ଡାଇରେକ୍ସନ ଦେଖିକି। ଆଉ ଫିର୍ ବି ଯଦି ଆସୁଛନ୍, ଜାନି ନା ପାରଲେ ଫ୍ଲାଏଓଭର ଉପରୁ ପଲେଇ ଗଲେ ବେଲେ ବି ତାଙ୍କୁ କଲ୍ କରବେ, ଡାଇରେକ୍ସନ କଲେ ମୁଇଁ ବତେଇ ଦେମି। ବତେଇ ଦେବେ, ଆପଣମାନେ ଘରକେ ଭିଜିଟ କରବେ, ଆଉ ସବୁ ଶାଢ଼ୀ ଦେଖି ପାରବେ, ଆଉ ଇହାଁ ଯେନ୍ କଲେକ୍ସନ ଦେଖା ହେଲା, ସବୁ ଆସିକି ପରଚେଜ କରି ପାରବେ, ଆଉ ଯେନ୍ଟା ଦେଖାବା। ଦେଖୁନ୍, ଆମର ପାଖେ ରେଗୁଲାର ଆସୁଥିସି କିଛି କିଛି କଲେକ୍ସନ। ଆଜି ଦେଖୁନ୍, ଇଟା ପାଟ ଉପରେ ଆଇଛେ। ପାଟ, ମିକ୍ସ ପାଟ ପୁରା ଭରପୁର ମାତ୍ରାରେ ଆଇଛେ ଇଟା। ଇହାନି ପହଞ୍ଚି ଦେଖୁନ୍, ଇହାନି ଆମର ସାମ୍ନାନୁ ଖୁଲଲେ ଇଟା। ପୁରା ଗଦା ଗଦା ଆଇଛେ ଆମର ପାଖେ। ଦେଖୁନ୍, ଇଟା ସବୁ 8000 ଲେଖା, ଏକ ସେ ଏକ କଲର ମାନେ ପାଇବେ। ଦେଖୁନ୍, ମିକ୍ସ ପାଟ 8000। 8000 ଟଙ୍କା। 8000 ଟଙ୍କାରେ ମିକ୍ସ ପାଟ ଦେଖୁନ୍, ପୁରା ଏକ ସେ ଏକ କଲର, ପୁରା ଭରି ଭରି କରି ଆଇସି। ବଣ୍ଡଲ ବାଟା ହେଇଛି ପୁରା ଦେଖୁନ୍। ବଣ୍ଡଲ ବାଟେ ପୁରା ଏକ ସେ ଏକ କଲର, ଏନ୍ତା କଲର ପୁରା ପିଓର ପାଟ ଫେଲ୍ ହେଇଯିବା। ପିଓର ପାଟ ଫେଲ୍ ହେଇଯିବା ଦେଖୁନ୍, ହେନ୍ତା ଟାଇପର ହେଇଛି। ପିଓର ପାଟ ବାଗିଟା ଅଛି। 8500 ଟଙ୍କା ସବୁ ଫିକ୍ସ। ତ ପିଓର ହେ। ହଁ। ଇଟା ପୁରା ପିଓର ପାଟ ବାଗି। ଦେଖୁନ୍, 8000 ଟଙ୍କା। ଗୁଟେ ଖୁଲିକି ଦେଖିଦେମା। ଗୁଟେ ଖୁଲିକି ଦେଖାମା। ଇଟା ଗୁଟେ ଦେଖାମା, ରାମା ଗ୍ରୀନ କଲରରେ। ହଁ। ଦେଖୁନ୍, କେତେ ସୁନ୍ଦର ହେଇଛେ। ଡବଲ କଲର ଅଛି। ଡବଲ କଲର ଅଛି। 8000 ଟଙ୍କା ମାତ୍ର। ମାତ୍ର 8000। କେତେ ବଢ଼ିଆ ହେଇଛେ ଦେଖୁନ୍ ଶାଢ଼ୀ, ପୁରା ଦେଖିଲେ ଦିଲ ଖୁଶ ଲାଗିଯିବା। ସେ 20-25 ହଜାର ଟଙ୍କା ପାଟକେ ଫେଲ୍ କରିଦେବା। ହଁ। ଦେଖୁନ୍, ଇଟା 8000 ଟଙ୍କା। 8000 ଟଙ୍କା। ଦେଖୁନ୍ କେନ୍ତା, ଆଉ ଇ ଡବଲ କଲର ବହୁତ ବଢ଼ିଆ ଲାଗୁଛେ। ଇଟା ଆଞ୍ଚଲ ଅଛି। ଆଞ୍ଚଲଟା ଅଛି, ଦେଖୁନ୍। ଇଟା ଆଞ୍ଚଲ ଅଛି। ଇଟା ସବୁ ଦେଖାମା ଆମେ ଇ ଟାଇପର। ଇଟା ଦେଖୁନ୍ ସବୁ, ହଁ, ଇଟା ଦେଖୁନ୍। ହଁ, ଇଟା ବି 8000 ପଡୁଛେ। 8000। ବହୁତଟେ କଲର ଆସବା, କଲର ଅପସନ ପୁରା ଭରପୁର ଅଛି, ଯେନ୍ଟା ଭାବିଥିବେ ସେ କଲର ହିଁ ଆସବା। ଯେନ୍ ଟାଇପର କଲର ଖୋଜବେ। ଇଟା ଦେଖୁନ୍, 45 କୁଠି। 45 କୁଠି। 45 କୁଠିରେ ବହୁତଟେ କଲର ଆସବା ଦେଖୁନ୍। 7000 ଟଙ୍କା। 7000 ଟଙ୍କା। 7000 ଟଙ୍କାରେ 45 କୁଠି ପାଟ। ବିଲିଭ ନା କରୁନ୍, ଦେଖୁନ୍। ମିକ୍ସ ପାଟ। ମିକ୍ସ ପାଟ ଏଟା 7000 ଟଙ୍କା। 7000। 45 କୁଠି ଯେନ୍ ପିଓର ପାଟ ଅଛି। ହଁ, ତାର ମିକ୍ସ ପାଟ ଏଟା। ମିକ୍ସ ପାଟ। ବହୁତ କଲର ଅପସନ ଆସବା ଆମର ପାଖେ ଦେଖୁନ୍। ସେଥିଲାଗି ତ କୁହାଯାଇଛି ପାଟ ଶାଢ଼ୀର ସ୍ପେଶାଲିଷ୍ଟ। ପାଟର ତାଙ୍କୁ ପୁରା ଯେନ୍ଟା ଦରକାର। ରେଡ୍ କଲରରେ ଅଛି। ଗର୍ଜିୟସ୍। କ୍ୱାଲିଟି ପୁରା ପିଓର ପାଟ ବାଗିର ଅଛି। ଏଟା ବି 7000 ନାଇଁ? 7000, 7000। ବହୁତ କଲର ଅପସନ ଅଛି। ଦେଖୁନ୍, ଏଟା ଗ୍ରୀନ କଲରରେ ଅଛି। 7000 ଟଙ୍କା ଦେଖୁନ୍। ମାତ୍ର 7000 ଟଙ୍କା। 7000। ସବୁ କଲର ଆସବା, ଭେରାଇଟି ଆସବା, ଯେନ୍ତା ଟାଇପର ଖୋଜବେ ସେ ଟାଇପର ମିଲବା। ଆଉ ଆପଣମାନଙ୍କୁ ଏଇଟା ଯେନ୍ଟା ଦରକାର, ଯଦି ଆପଣ ଆସି ନା ପାରନ୍ ତାଙ୍କର ଇନକେ, ହଁ। ସ୍କ୍ରିନଶଟ କରବେ, ଯେ ନମ୍ବର ଦିଆ ହେଇଛେ ତାଙ୍କର ହ୍ୱାଟ୍ସଆପ ନମ୍ବରରେ, ସେନ ପଠେଇକରି ଆପଣ ଅନଲାଇନ ଅର୍ଡର କରବେ, ଆପଣ ଯେନ ଥିଲେ ବି ବାଇ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ଘରକେ ଏଇଟା ସବୁ ପଠା ପହଞ୍ଚେଇ ଦିଆଯିବ। ନୂଆଖାଇରେ ଡିମାଣ୍ଡ ବେଶୀ। ନୂଆଖାଇରେ ଡିମାଣ୍ଡ ଆସୁଛେ ରେଡିମେଡ୍ ଉପରେ। ଏ ଦେଖୁନ୍, ରେଡିମେଡ୍‌ରେ ଏଇଟା। ଏଇଟା ଢିଲା ଗୁଡ଼ାକ ଅଛେ। ଲଙ୍ଗ ଢିଲା ଅଛେ, କମେଣ୍ଟରେ ଆସୁଛେ ଲଙ୍ଗ ଢିଲା ଗୁଡ଼ାକ। ଦେଖୁନ୍, ସବୁ ଟାଇପର। ଏଇଟା ସର୍ଟ ଢିଲା ପାଇବେ। ଦେଖୁନ୍, ଏଇଟା ସର୍ଟ ଢିଲା ଦେଖୁନ୍। ରେଡି ଟୁ ୟୁଜ୍ କା? ହଁ, ରେଡି ଟୁ ୟୁଜ୍। ଆଉ ଏଇଟା ଆମର ଆସୁଛେ 650, 600, 700, 800। ହେନ୍ତା ରେଞ୍ଜରେ। ଅଲଗା ଅଲଗା, ହଁ, ଲଙ୍ଗ ଢିଲା ଆସବା। ଗୁଟେ କେନ୍ଟା ସାମ୍ପଲ୍ ଦେଖେଇ ଦଉନ୍ ଖୁଲିକରି। ଏଇଟା ଦେଖୁନ୍। ଏଇଟା 900 ଟଙ୍କା ପଡ଼ବା। 900 ଟଙ୍କା ମାତ୍ର ଏଇଟା? 900 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏନ୍ତା ଟାଇପର ଆପଣ ଦେଖୁନ୍। ବହୁତ ଭେରାଇଟି। ଭରପୁର କଲେକ୍ସନ ଅଛେ। ଏଇଟା ତ ଖାଲି ଯେତିକି ଶୋ କରା ହେଇଛେ। ଏଇଟା ଦେଖୁନ୍, ବେବି ପିଙ୍କ କଲରରେ ଅଛେ। ଏକ ସେ ଏକ କଲର ଆସବା। ଆମର ଇନୁ ଆସଲେ ଆପଣଙ୍କୁ ଦରକାର ବି ନାଇଁ ପଡ଼େ, ହ୍ୟାଙ୍ଗିଂ କରା ହେଇଛେ। ହଁ। ଆପଣ ନିଜେ ନିଜେ ବି ଦେଖି ପାରବେ। ନିଜେ ନିଜେ ଦେଖି ପାରବେ। ହଁ, ଏଇଟା ଦେଖୁନ୍। ଏଇଟା 900 ଟଙ୍କା, ଏଇଟା ବି 900 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଏଇଟା ପୁରା। ଦେଖୁନ୍, ନୂଆଖାଇ ସ୍ପେଶାଲ ପୁରା ଝକାସ କରବା କଲେକ୍ସନ ମାନେ ଏଇଟା ଆପଣମାନେ ଆସିକରି ପରଚେଜ କରବେ। 850, 900। ଏଇଟା ସାର୍ଟ ମାନେ ଅଛେ, ଦେଖୁନ୍, 500ରୁ ଅଛେ ସାର୍ଟ। 500ରୁ? ହଁ। ଏଇଟା ଦେଖୁନ୍। ଏଇଟା ଅଛେ 48 ସାଇଜ, ଏଇଟା 600 ଟଙ୍କା ଅଛେ। 48 ସାଇଜ ଦେଖୁନ୍, 600 ଟଙ୍କା। ଆଉ ଛୋଟ ସାଇଜ ଆସବା ଅପ୍ ଟୁ 44। ଏଇଟା ଦେଖୁନ୍, ଏଇଟା 500 ଟଙ୍କା ଅଛେ। ବହୁତ ବଢ଼ିଆ ଲାଗୁଛେ। 500 ଟଙ୍କା ଏଇଟା ସାର୍ଟ। ଏନ୍ତା ମାନେ ବହୁତ ଖୁସନ୍ ସବ୍। ବହୁତ ଖୁସନ୍। ଦେଖୁନ୍, ତାକର୍ ମିଲି ଯାଉଛେ। ଏଟା ଦେଖୁଛା ସମ୍ବଲପୁର ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ତାରପରେ ଏଇଟା ହାଫ ଜ୍ୟାକେଟ ମାନେ ଦେଖୁନ୍। ଏଇଟା ହାଫ ଜ୍ୟାକେଟ ଅଛେ, ଏଇଟା ସବୁ 1600ରୁ ଅଛେ ଆମର ପାଖେ। 1600ରୁ ଷ୍ଟାର୍ଟ ହେଇଯାଉଛେ। 1700, 1800, 1900, 2000, 2200, 2500, ସବୁ ଭେରାଇଟି କଲର। ବହୁତ ବଢ଼ିଆ ଲାଗୁଛେ, ଦେଖୁନ୍ କେନ୍ତା ଲାଗବା ଏଇଟା ମାନେ। ଏଇଟା ଦେଖୁନ୍, ଛୁଆ ମାନଙ୍କର ସାର୍ଟ ମାନେ ଅଛେ। ଛୁଆ ମାନଙ୍କର ସାର୍ଟ ଏଇଟା ସବୁ 400, 450, 500ରୁ ଅଛେ ଏଇଟା ମାନେ ବଢ଼ିଆ ବଢ଼ିଆ। ଆପଣ ମାନେ ଆସବେ, ନିଜେ ନିଜେ ଦେଖୁନ୍ ତାକୁ। ନିଜେ ନିଜେ ଦେଖବେ। ନିଜେ ନିଜେ ଦେଖବେ, ବାଛବେ। ଦେଖୁନ୍ କେନ୍ତା ଏଇଟା ଶୋକେସ୍ କରାହେଇଛେ। ତାରପରେ ଏଇଟା ଦେଖୁନ୍, ଏଇଟା ଡ୍ରେସ ମେଟେରିଆଲ ଅଛେ। ଡ୍ରେସ କପଡ଼ା ଗୁଡ଼ାକ ଏଇଟା ପୁରା, ଯେନ୍ ଟାଇପର ଭେରାଇଟି କହିବେ, ଯେନ୍ ଟାଇପର ଡିଜାଇନ କହିବେ। ଯେନ୍ଟା ସିଲାମି ବେଲେ ବି ଚଲବା। ନା, ଏଇଟା ଲେଡିଜ ମାନଙ୍କର ଡ୍ରେସ କପଡ଼ା ସେଟ୍ ଅଛେ। ଡ୍ରେସ ସେଟ୍। ହଁ, ଏଇଟା ଆମର ପାଖେ 1000ରୁ ଷ୍ଟାର୍ଟ ହଉଛେ। 1000ରୁ ଷ୍ଟାର୍ଟ ହେଇଯାଉଛେ, ଦେଖୁନ୍। 1000 ଟଙ୍କାରୁ ଷ୍ଟାର୍ଟ ହଉଛେ। ବହୁତ ବଢ଼ିଆ ବଢ଼ିଆ କଲର ଏଇଟା ଦେଖୁନ୍, 1000 ଟଙ୍କା। ଏ ଦେଖୁନ୍, ସବୁ 1000 ଟଙ୍କା ଏଇଟା। ଏଇଟା 1000 ଲେଖା ଦେଖୁନ୍। ଏ ଦେଖୁନ୍, ପୁରା ଏକ ସେ ଏକ କଲର, ଏକ ସେ ଏକ ଡିଜାଇନ, ପୁରା ୱିଥ୍ ଓଢ଼ନି ପ୍ୟାଣ୍ଟ ସବୁ ଆସବା ଏଇଟା ଦେଖୁନ୍। ଓଢ଼ନି ପ୍ୟାଣ୍ଟ ସବୁ ଯେନ୍ ଯେନ୍ ଡିଜାଇନ ଭାବୁଛନ୍ ସବୁ ମିଲିଯିବା। ସବୁ ମିଲିଯିବା ଏଇଟା। ତାରପରେ ଡ୍ରେସ ସେଟ୍ ଟିକେ ଅପର ରେଞ୍ଜର ବି ଅଛେ। ଏଇଟା 2500, 3000, 3500, 4000, 5000, ସବୁ ଭେରାଇଟି ପାଇବେ। ଏଇଟା ଯେନ୍ତା ଗୁଟେ ଦେଖୁନ୍। ଏଇଟା ଗୁଟେ ବହୁତ ବଢ଼ିଆ ଲାଗୁଛେ। ଏଇଟା ବଢ଼ିଆ ଲାଗୁଛେ। ଓଢ଼ନି ବି ଦେଖୁନ୍, ବାନ୍ଧ କାମ ହେଇଛେ, 2900 ଟଙ୍କା। ମ୍ୟାଚିଂ ହେଇଛେ ଦେଖୁନ୍, 2900 ଟଙ୍କା। 2900 ଟଙ୍କା। ଏଇଟା ଦେଖୁନ୍। ଏଇଟା ଗୁଟେ ଅଛେ, ଏଇଟା 3000 ଟଙ୍କା ଦେଖୁନ୍। 3000 ଟଙ୍କା ପଡ଼ବା। 2800, 2900, 3000। ଏଇଟା ଦେଖୁନ୍, ଏଇଟା ବି 2900 ଟଙ୍କା। ଏଇଟା ଦେଖୁନ୍, ମେହେନ୍ଦିରେ ୟେଲୋ, ଏଇଟା ବି 2900 ଟଙ୍କା। କେତେ ବଢ଼ିଆ କଲେକ୍ସନ ମାନେ ଦେଖୁନ୍, ଆପଣ ମାନେ ଏଣ୍ଟିକ୍ ପିସ୍ ମାନେ ଖୁଜବେ ବେଲେ କାହିଁ ନା ପାନ୍, ହେନ୍ତା ଟାଇପର ଡିଜାଇନ। ଏଇଟା ରାମା ଗ୍ରୀନରେ ଅଛେ ଦେଖୁନ୍। ହଁ। ଟ୍ରେଣ୍ଡିଂ କଲେକ୍ସନ ଦେଖୁନ୍ ଏଇଟା। ଏଇଟା 3200 ଟଙ୍କା ଅଛେ। ହଁ। ଏଇଟା ଗ୍ରୀନରେ ରେଡ୍ ଅଛେ ଦେଖୁନ୍। ହଁ। ଏଇଟା 3000 ଟଙ୍କା। 3000। ତ ସବୁ ଭେରାଇଟି ଆମର ପାଇଯିବେ। ଏଇଟା ସପ୍ଟାପର ଉପରେ ଅଛେ ଦେଖୁନ୍। ସପ୍ଟାପର ବହୁତ ବଢ଼ିଆ ଲାଗ୍ସି ଏଇଟା ପିନ୍ଧବାର୍। ସପ୍ଟାପର ଉପରେ ଏଇଟା ପଡ଼ବା, 3800 ଟଙ୍କା ପଡ଼ବା। 3800 ଟଙ୍କା ପଡ଼ବା। 3800 ଟଙ୍କା ପଡ଼ବା। ଏଇଟା ଦେଖୁନ୍, ଏଇଟା ବି ଗୁଟେ ଅଛେ ଚକ୍ର ଡିଜାଇନ, 3800 ଟଙ୍କା। 3800, ଟେରାକୋଟାର ଚକ୍ର। ଟେରାକୋଟା ଚକ୍ର ଡିଜାଇନ ଅଛେ। ବହୁତ ବଢ଼ିଆ ଅଛେ। ଏଇଟା ଦେଖୁନ୍, ସପ୍ଟା ଡିଜାଇନ ଅଛେ, ସପ୍ଟା ଟେରାକୋଟା ଡିଜାଇନ, ଉନ୍ନିରେ ବି ବଢ଼ିଆ କାମ। ପୁରା ସବୁ ମ୍ୟାଚିଂ ଅଛେ ନା ସବୁ? ସବୁ ମ୍ୟାଚିଂ, ସବୁ ମ୍ୟାଚିଂ ପାଇବେ। ଏଇଟା ଟିକେ ଦେଖବାର ପଡ଼ବା କେତେ ରେଟ୍ ଅଛି ଯେ। ଏଇଟା ବି ହେନ୍ତା ହେଇ, 3000 ଭିତରେ ହିଁ ଆସବା। 4000 ଭିତରେ ହେନ୍ତା କିଛି। 4000, ହଁ, ହେନ୍ତା 3000 ଭିତରେ ସବୁ ହିସାବରେ ମାନେ ସବୁ ଭେରାଇଟି ଆମର। ବହୁତ ଭେରାଇଟି ଅଛି। ଦେଖୁନ୍, ଏଇଟା ସବୁ ଯେନ୍ ଯେନ୍ ଆପଣମାନେ ଖୋଜବେ, ସବୁ ପ୍ରକାର ଏଇଟା ସବୁ ଭେରାଇଟି ପାଇପାରିବେ। ତାଙ୍କର ଥାନ କପଡ଼ା। ଥାନ କପଡ଼ା ଦେଖୁନ୍। ଏଇଟା ସବୁ, ଏଇଟା ଦେଖୁନ୍, 240 ଟଙ୍କା ମିଟର। 240। ଥାନ କପଡ଼ା 240 ଟଙ୍କା ମିଟର, 300 ଟଙ୍କା, 240, 240, 350, 450, 300, 300, ସବୁ ଭେରାଇଟିର ଏଇଟା ଥାନ ପାଇବେ। ପୁରା ଦେଖୁନ୍, ଗଦା ଗଦା ଅଛି। ଗଦା ଗଦା ଥାନ। ଯେନ୍ ଭେରାଇଟି ଦରକାର, ଆପଣ ଯେନ୍ତାଟା ଭାବିଛନ୍ ସବୁ ମିଳିଯିବା। ଏ ସବୁ ଭେରାଇଟି ପାଇଯିବେ ଏଇଟା। ବହୁତ କଲର ଅପସନ୍ ଆସବା। ତାରପରେ ଏଇଟା ଟିକେ ଅପର ରେଞ୍ଜର ଆସବା, 500ରୁ ଏଇଟା 1200, 1500 ତକ ଭିତରେ ଥାନ ଆସବା। 500ରୁ ଉପରକେ ଦେଖୁନ୍, 1200, 1500 ସବୁ ପ୍ରକାରର ଥାନ ଇନ ବି ଅଛି। ଦେଖୁନ୍, କେତେ ସାରା ହ୍ୟୁଜ୍ କଲେକ୍ସନ୍ ଆପଣମାନେ ପାଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଇହାନି ତାକର ମେନ୍ ସେଗମେଣ୍ଟକେ ପଲେଇ ଆସଲା, ଯେନ୍ଟା ଦେଖୁନ୍ ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବା। ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, ଆଜିକା ଦେଖୁନ୍ ନୂଆଖାଇ ସ୍ପେଶାଲ। ତ ଯାଉଁ ଡାଇରେକ୍ଟ ଷ୍ଟାର୍ଟ କର୍ମା। ଏଇଟା ଦେଖମା ବାପ୍ତା। ବାପ୍ତାରୁ ଷ୍ଟାର୍ଟ କର୍ମା। ଦେଖୁନ୍, ପୁରା ୱାନ୍ସ ଡିଜାଇନରେ 6000 ଟଙ୍କା ଏଇଟା। ପୁରା ୱାନ୍ସ ଡିଜାଇନ ଏଇଟା। ପୁରା ୱାନ୍ସ ଡିଜାଇନ 6000। କେନ୍ତା ଦେଖୁନ୍, ଆଣ୍ଟିକ୍ ପିସ୍‌ଟେ ମାତ୍ର 6000 ଟଙ୍କା। 6000। ଏଇଟା ଦେଖୁନ୍ ତାଜମହଲ ଡିଜାଇନ। ତାଜମହଲ ଡିଜାଇନ ବାପ୍ତାରେ, ଏଇଟା ବି 6000 ଟଙ୍କା। ତାଜମହଲ ଡିଜାଇନ ଦେଖୁନ୍ ବାପ୍ତାରେ, ଏଇଟା ବି ଦେଖୁନ୍ 6000 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଏଇଟା। ଆପଣମାନେ ସ୍କ୍ରିନଶଟ କରୁନ୍ ଆର୍ ବୁକିଂ କରୁନ୍। ଏଇଟା ନର୍ତ୍ତକୀରେ ବାପ୍ତା ଅଛେ, କଟନ ପାଟ ଯେନ୍ଟା। ୟାନି କଟନ ପାଟ, ୟାନି ଏଇଟା ବି ଟ୍ରେଣ୍ଡିଂ ଏଇଟା 6300 ଟଙ୍କା ଦେଖୁନ୍। 6300 ଟଙ୍କା ପଡ଼ବା ଦେଖୁନ୍। ଆପଣମାନେ ଏଟା ଘରକେ ଆସିକରି ନେଇ ପାରବେ ଆର୍ ସ୍କ୍ରିନଶଟ କରି ବୁକିଂ ବି କରୁନ୍। ଏଇଟା ବି 6000 ଟଙ୍କା। ଏଟା ଦେଖୁନ୍, 6000 ଟଙ୍କା ପଡ଼ବା। ଏକ ସେ ଏକ କଲେକ୍ସନ ଆସବା। ଏକ ସେ ଏକ କଲେକ୍ସନ ଅଛେ। ଦେଖୁନ୍, କେନ୍ତା ମାଛ ଧଡ଼ିର ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବାପ୍ତା ସିଙ୍ଗଲ ବର୍ଡରରେ। ବାପ୍ତା ଦେଖୁନ୍, ସିଙ୍ଗଲ ବର୍ଡର ଅଛେ। 6500। ପୁରା ବଢ଼ିଆ ଡିଜାଇନ ହେଇଛେ। ବହୁତ ବଢ଼ିଆ ଡିଜାଇନ ଅଛେ ଆର୍ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବାପ୍ତାର ଏଟା ଦେଖୁନ୍ କଲେକ୍ସନ। ଏଇଟା ଗୁଟେ ତିନ୍ ଧଡ଼ି ଉପରେ ଅଛେ, ଛଅ ଧଡ଼ି ଯେନ୍ଟା କହେସୁଁ। ମାଛ ଧଡ଼ି। ମାଛ ଧଡ଼ି, 7200 ଟଙ୍କା ଏଇଟା। 7200 ଟଙ୍କା ପଡ଼ବା ଦେଖୁନ୍। 7200। ଗର୍ଜିୟସ୍ କଲେକ୍ସନ, କଲର ବି ଦେଖୁନ୍, ଏକଦମ ଗୁଟେ କଲର ଅଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ବାପ୍ତା ଏଇଟା। 6200 ଟଙ୍କା। 6200 ଟଙ୍କା ଦେଖୁନ୍, ଏଟା ବାପ୍ତା ପାଟ ହେ। ବାପ୍ତା ପାଟ। ଇହାନି ବହୁତ ଏଟା ଡିମାଣ୍ଡ ଅଛେ ଏଟା। ଏଇଟା ବହୁତ ଡିମାଣ୍ଡ ଅଛେ। ଏଇଟା ଯେତେବେଲେ ଆନଲେ ବି ଆମର ପାଖେ ସବୁବେଲେ ଆଉଟ ଅଫ ଷ୍ଟକ୍ ହେଇଯାଉଛି। ଆଉଟ ଅଫ ଷ୍ଟକ୍ ହେଇଯାଉଛି ତାର ମାନେ। ଏଇଟା ଦେଖୁନ୍। ଏଇଟା ଛଅ ଧଡ଼ିରେ ଅଛେ, 7200। 7200 ଟଙ୍କା ଦେଖୁନ୍, ଛଅ ଧଡ଼ିରେ ଗର୍ଜିୟସ୍। ଏଇଟା ଦେଖମା ଗୁଟେ ନର୍ତ୍ତକୀ ବୀଣା ଶାଢ଼ୀ, ବୀଣା ପାଟ, 7200। 7200 ଟଙ୍କା ପଡ଼ବା। 7200। ବୀଣା ପାଟ ଦେଖୁନ୍, ଏଇଟା କେତେ ବଢ଼ିଆ ଲାଗୁଛେ ଯେ। ଆପଣଙ୍କୁ ଯେନ୍ ଯେନ୍ ଟାଇପର ପାଟ ଦରକାର, ତାକର୍ ନିକେ ଆସୁନ୍, ଘୁଚିକରି ନାଇଁ ଯାଉନ୍। ଏଇଟା ଗୁଟେ ନର୍ତ୍ତକୀ ପ୍ୟାଟର୍ନରେ ଅଛେ। ଏଇଟା 6300। 6300 ଟଙ୍କା ଦେଖୁନ୍, ନର୍ତ୍ତକୀରେ ଡିଜାଇନ ଅଛେ। 6300। 6300 ଟଙ୍କା ପଡ଼ବା, ଗର୍ଜିୟସ୍ କଲେକ୍ସନ, ଜବରଦସ୍ତ କଲେକ୍ସନ। ଏଇଟା ଗୁଟେ ଦେଖମା। ଏଇଟା 6000 ପଡ଼ବା। 6000 ଟଙ୍କା? 6000 ଟଙ୍କା ଏଇଟା। ଏଇଟା ବି ଦେଖୁନ୍, ବାପ୍ତା ପାଟ, 6000 ଟଙ୍କା, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା ଦେଖୁନ୍। ଏଇଟା ଡବଲ ବର୍ଡରରେ ଅଛେ। 6200 ଟଙ୍କା ଏଇଟା। 6200 ଟଙ୍କା ପଡ଼ବା। ଏକ ସେ ଏକ କଲେକ୍ସନ ଆସବା। ଡବଲ ବର୍ଡର ଏକ ସେ ଏକ କଲେକ୍ସନ ଆସବା। ଆମର ଭିଡିଓରେ ଲିମିଟେସନ ଥିସି ବୋଲି କେତେଟା କଲେକ୍ସନ ଦେଖେଇ ଦଉଛନ୍। ଆପଣମାନେ ଯଦି ନିକେ ଭିଜିଟ କରବେ, ଆଉ ବି ବଢ଼ିଆ କଲେକ୍ସନ ଦେଖି ପାରବେ। ଏଇଟା ମିକ୍ସ ପାଟରେ ପାଟଲି ଡିଜାଇନ। ମିକ୍ସ ପାଟରେ ପାଟଲି ଡିଜାଇନ। ପାଟଲି ଡିଜାଇନ ବହୁତ ହି ବଢ଼ିଆ, ଏଇଟା ଆମର ବହୁତ ଡିମାଣ୍ଡ ଆସି। ମାତ୍ର ଏଇଟା ଦେଖୁନ୍, 4000 ଟଙ୍କା। 4000 ଟଙ୍କାରେ? 4000 ଟଙ୍କାରେ ବାନ୍ଧ ପାଟଲି। ବିଶ୍ୱାସ ନାଇଁ କରନ୍, ଦେଖୁନ୍। 4000 ଟଙ୍କା। ଦେଖଲା ମାତ୍ରକେ ବୁକିଂ କରୁନ୍, 4000 ଟଙ୍କାରେ। 4000। ଏଇଟା ଦେଖୁନ୍, ଏଇଟା ବି 4000। ଏକ ସେ ଏକ ଡିଜାଇନ ଆସବା, 4000 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ କରନ୍, ଏଇଟା ପାଟଲି ଡିଜାଇନ, ଏଇଟା ବି ଦେଖୁନ୍ ପାଟଲି। ଟେରାକୋଟାରେ 4000 ଟଙ୍କା। 4000 ଟଙ୍କା ଦେଖୁନ୍, ଟେରାକୋଟାରେ। ବିଶ୍ୱାସ ନାଇଁ କରନ୍, ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏଇଟା ସବୁ ମିଲୁଛେ, ଆପଣମାନେ ଆସିକରି ସବୁ ପରଚେଜ କରିପାରବେ, ଅନଲାଇନ ବି ମଗେଇ ପାରବେ, ଆପଣ ଯେନ ଥିଲେ ବି ସବୁ ଶାଢ଼ୀ ମାନେ ଆପଣଙ୍କର ଘର ଯାକ ପହଞ୍ଚିବା ଏଇଟା। ଏଇଟା ବି ଦେଖୁନ୍ ଗୁଟେ। 4000 ଟଙ୍କା। 4000 ଟଙ୍କା ପଡ଼ବା ଦେଖୁନ୍, ଏଇଟା ବି ପାଟଲି। ତାରପରେ ବମକେ ପାଟଲି ଦେଖମା। ବମକେ ପାଟଲି। ବମକେ ପାଟଲି ଯେନ୍ଟା ଆମର ଷ୍ଟାର୍ଟିଂ ରେଞ୍ଜରେ ଆଏସି। ଇତାର ଦାମ ହଉଛେ 3000 ଟଙ୍କା। 3000 ଟଙ୍କା ମାତ୍ର? 3000 ଟଙ୍କାରେ ପାଟ। ପାଟ ଦେଖୁନ୍। ପାଟଲି ଡିଜାଇନ 3000 ଟଙ୍କା। 3000 ଟଙ୍କାରେ ଦେଖୁନ୍ ପାଟ ପାଇଯାଉଛନ୍। 3000 ଏଇଟା। 3000 ଟଙ୍କା। 3000। ଇତାର ବହୁତ କଲର ଆସବା, ବହୁତ ଡିଜାଇନ ଭେରାଇଟି ଆସବା ସବୁ ପ୍ରକାର। ବହୁତ। ତାରପରେ ଆମେ ଦେଖମା ମିନି ବୁଟି। ମିନି ବୁଟି। ମିନି ବୁଟିରେ ମିକ୍ସ ପାଟ। ମିନି ବୁଟିରେ ମିକ୍ସ ପାଟ। ହଁ, 5200। 5200 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆଞ୍ଚଲ ଅଛେ। ପୁତଲି ଆଞ୍ଚଲ। ସୁନ୍ଦର ପୁତଲି ଆଞ୍ଚଲ ଅଛେ। ଆଞ୍ଚଲ ବି ଦେଖୁନ୍, କେଡ଼େ ହେଭି ଅଛେ ଯେ 5200 ଟଙ୍କାରେ ମୁସ୍କିଲ ହେ ପାଇବାଟା। ଦେଖୁନ୍ କେତେ ହେଭି କାମ ଥିଲାଟା। ଇଥିରେ ଦେଖମା ପିସ୍ତା ଗ୍ରୀନ କଲର, ବହୁତ କଲର ଅପସନ ଆସବା। କଲର ଅପସନ ତାର ବହୁତ ଆସବା କେଁ? ବହୁତ କଲର ଅପସନ ଆସି। ପିସ୍ତା ଗ୍ରୀନରେ ଦେଖୁନ୍, 5200। 5200 ଟଙ୍କା ପଡ଼ବା ଦେଖୁନ୍। ଇଟା ଗୋଲ୍ଡେନରେ ମେରୁନ କଲରର ଧଡ଼ିଟା ଦେଖୁନ୍, ଏକ ନମ୍ବର ଡିଜାଇନ ହେଇଛେ, ବଢ଼ିଆ, ବହୁତ ସୁନ୍ଦର। ଧଡ଼ିଟା ବି ୟୁନିକ୍ ଅଛେ। ଖେଜରିଆ ଧଡ଼ି ଅଛେ। ଇଟା 5200। 5200 ଟଙ୍କା ଇଟା ବି ପାଇପାରବେ। ଦେଖୁନ୍, ଇଟା ବି ଟ୍ରେଣ୍ଡିଂ କଲେକ୍ସନଟେ ଇଟା। ଇଟା ମାଛ ଡିଜାଇନ ଅଛେ, ଦେଖୁନ୍, ମାଛ ବୁଟିରେ ଅଛେ। ଇଟା 5500 ପଡୁଛେ, ଦେଖୁନ୍। ଇଟା ଦେଖୁନ୍, 5500 ଟଙ୍କା। 5500 ମାଛ ବୁଟି। ଗର୍ଜିୟସ୍ ଦିଶୁଛେ, ଦେଖୁନ୍ ଇଟା ବି। ତ ଇ ଟାଇପର ଆସବା, ତାରପରେ ଇଟା ଗୁଟେ ଆସବା, ଦେଖୁନ୍। ଇଟା ପଟା ଧଡ଼ିରେ ଆସବା। ଇଟା ବି କେତେ ଇଟା ଦେଖୁନ୍, ପଟା ଧଡ଼ିରେ 5000 ଟଙ୍କା ଇଟା। 5000 ଟଙ୍କା। ପେପର ବର୍ଡର। ପେପର ବର୍ଡର ଦେଖୁନ୍, ନୂଆଖାଇ ସ୍ପେଶାଲ କଲେକ୍ସନ ଦେଖୁନ୍, ଗର୍ଜିୟସ୍ ଲାଗବା ଏ ସବୁ କଲେକ୍ସନ ମାନେ ଆପଣମାନେ ନେବେ ବେଲେ। 5000 ଟଙ୍କା ଇଟା। ଇଟା ବି ଦେଖୁନ୍, 5000 ଟଙ୍କା, ବହୁତ ବଢ଼ିଆ ଲାଗୁଛେ ଇଟା ବି। ପ୍ରାଇସ୍ ହିସାବେ ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆପଣ ପାଇଯାଉଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ସବୁ ଏକ ସେ ଏକ କଲର ଆସବା। ଇଟା ଆମେ ଭିଡିଓରେ ଗୁଟେ ଟାଇମ୍ ଲିମିଟେସନ ଥିସି। ବୋଲି ସେଥିଲାଗି ଲିମିଟେଡ୍ ଶାଢ଼ୀ ମାନେ ଦେଖାଅଛେ। 5000 ଟଙ୍କା। 5000 ଟଙ୍କା ପଡ଼ବା ଇଟା। ଇଟା ଦେଖୁନ୍, ପିଓର ପାଟରେ ଟିକେ ହଟକେ ଡିଜାଇନର ଦେଖମା। ହଟକେ ଡିଜାଇନର। ହଟକେ ମାନେ ଟିକେ ଡିଫରେଣ୍ଟ ପ୍ୟାଟର୍ନ ଦେଖମା। ଯେନ୍ ମାନେ ଡିଫରେଣ୍ଟ ଟାଇପର ଖୋଜସନ୍। ଇଟା ଯେନ୍ଟା କହେସନ୍, ଦେଖୁନ୍, ଇଟା ନୀଳ ଚକ୍ର। ନୀଳ ଚକ୍ର। ନୀଳ ଚକ୍ର, ୟେଲୋରେ କପର ସଲଫେଟ କଲରର ବର୍ଡର ଆଞ୍ଚଲ, ବ୍ଲାଉଜ ପିସ୍ ଅଛେ, 15,500। 15,500 ଟଙ୍କା ପଡ଼ବା। ଦେଖୁନ୍, ନୀଳ ଚକ୍ର ଯେନ୍ ତ ପୁରୀ ମନ୍ଦିର ଯେନ୍ ନୀଳ ଚକ୍ର ଯେନ୍ ବାନା ଥିସି, ସେଟା ଡିଜାଇନରେ ଆପଣ ଏଟା ପାଇଯାଉଛନ୍। ଦେଖୁନ୍, 15,500ରେ। 15,500। କେନ୍ତା ଦିଶୁଛେ। ଇଟା ଦେଖୁନ୍, ନନ୍ଦୀ ଘୋଷ। ନନ୍ଦୀ ଘୋଷ। ନନ୍ଦୀ ଘୋଷ। ଆଞ୍ଚଲଟା ଦେଖମା। କେତେ ହେଭି ଅଛେ ଦେଖୁନ୍, ଖୋଜୁଥିବେ ଡିଜାଇନ ମାନେ। ନନ୍ଦୀ ଘୋଷ। ଲେଖା ବି ହେଇଛେ ଦେଖୁନ୍। ନନ୍ଦୀ ଘୋଷ, ହଁ। ନନ୍ଦୀ ଘୋଷ ଲେଖା। ଇଟାର ଦାମ ହଉଛେ 16,000। 16,000 ଟଙ୍କାରେ ପାଇଯିବେ। 16,000। ନୀଳ ଚକ୍ର, ନନ୍ଦିଘୋଷ। ଇଟାର ବହୁତ କଲର ଆମର ପାଖେ ଆସବା, ଦେଖୁନ୍। ଯେନ୍ କଲର ଖୋଜବେ, ଦେଖୁନ୍। ଯେନ୍ କଲର ଖୋଜବେ, ସେ କଲର ମିଲବା। କଲର ଅପସନ ଦେଖୁନ୍, ଏକ ସେ ଏକ କଲର ଆସବା। ଜବରଦସ୍ତ ଅଛେ ଦେଖୁନ୍। ନନ୍ଦିଘୋଷ, ନୀଳ ଚକ୍ର, ଶ୍ରୀମନ୍ଦିର, ସବୁ ଭେରାଇଟି ଆମର ପାଖେ ମିଲବା। ଯେନ୍ଟା କହେବେ, ତାକର ଯେନ୍ଟା କଲର କହେବେ। ମିଲିଯିବା ଦେଖୁନ୍। ଆପଣମାନେ ସ୍କ୍ରିନଶଟ କରି ଇଟା ମାନେ ବୁକିଂ କରୁନ୍। ଏଟାର ପୁରା ଫଟୋ ମାଗବେ ବେଲେ ବି ପଠେଇଦେବେ। ଆର୍ କାଏଁ ହେଲେ ବେଲେ ଆମର ସବୁ ତ ଦେଖାବାର ପସିବଲ ନାଇଁ ସେ, ସେଥିର୍ଲାଗି ବେଲେ ଆପଣମାନଙ୍କୁ କୁହାହଉଛି। ଇଟା ଦୋଳବେଦୀ ଦେଖମା। ଦୋଳବେଦୀ? ଦୋଳବେଦୀ। White colour. Pure ପାଟରେ ଦୋଳବେଦୀ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍ ଦୋଳବେଦୀ। ଇଟା ଆଞ୍ଚଲଟା ଦୋଳବେଦୀ। ଏଇଟା ବି ଗୋଟେ ଦେଖୁନ୍, ହେନ୍ତା ଟାଇପର ହେଭି କଲେକ୍ସନ। ଦୋଳବେଦୀ, 15,500। 15,500। ପୁରା ଶାଢ଼ୀ ଫିଟିଂ ଅଛେ। ଯିଏ ବି ପିନ୍ଧୁଥିବେ, ଦେଖୁନ୍ କେନ୍ତା ଲାଗୁଛେ। ମାନେ ପୁରା ଟିସୁ ପାଟ ବାଗିର ଦିଶୁଛେ। ପିଓର ପାଟ ଅଛେ, ମିନି ବୁଟାରେ। ମିନି ବୁଟା। ମିନି ବୁଟା, ପିଓର ପାଟ। ହଁ। 10,000 ଟଙ୍କା। ମାତ୍ର? ମାତ୍ର 10,000। ଦେଖୁନ୍, ପୁରା ପିଓର ଟିସୁ, ଫୁଲ ଟିସୁର ଫିଲ୍ ଆସବା, ଦେଖୁନ୍। ଫିଲ୍ ଆସବା। 10,000। 10,000 ଟଙ୍କା। 10,000 ଟଙ୍କାରେ ଆପଣ ନେଇପାରବେ। ଦେଖୁନ୍, ମିନି ବୁଟା। ବହୁତ ସୁନ୍ଦର ହେଇଛେ ଶାଢ଼ୀ। କଲର ମାନେ ବି ଏକଦମ କଲର ବି ଏକ ସେ ଏକ କଲର ହେଇଛେ। ଏକ ସେ ଏକ କଲର, ବହୁତ ବଢ଼ିଆ ଲାଗୁଛେ। ହଁ। ଦାଣ୍ଡିଆ। ଦାଣ୍ଡିଆ ପିଓର ପାଟ, ପୁରା ସାଇନିଂ ପୁରା ଜବରଦସ୍ତ ଅଛେ, ଜଗମଗଉଛେ ଏଇଟା। ଏଇଟା ଦେଖୁନ୍। ଆଞ୍ଚଲ ଦେଖୁନ୍, 18,500। ହାତୀ ସବାରି ଦେଖୁନ୍, ତାର ଆଞ୍ଚଲ ବି 18,500 ଟଙ୍କା ଦାଣ୍ଡିଆ। 18,500 ଦାଣ୍ଡିଆ। କଲର ଅପସନ ଏଇଟା ଦେଖୁନ୍। କଲର ଅପସନ ଅଛେ, ଦୁଇ ତିନିଟା ଚାରଟା କଲର ଆମର ପାଖେ ଅଛେ। ରେଡ୍ କଲର। ଏଇଟା ଗୁଟେ ଆଞ୍ଚଲ ଅଛେ, ଏଇଟା ରେଡ୍ କଲରରେ କଫି କଲର, 18,500। 18,500 ଦେଖୁନ୍, ସପ୍ଟା ଦାଣ୍ଡିଆ ଦେଖୁନ୍ କେତେ ବଢ଼ିଆ ଲାଗୁଛେ, 18,500 ଟଙ୍କା ପଡ଼ବା ଏଇଟା। ତାରପରେ ଏବେ ବହୁତ ଭିଡିଓରେ ଆସୁଛେ ଗୁଲାପ ଫୁଲ। ଦେଖୁନ୍, ଆମର ପାଖେ ସବୁବେଲେ ଆଭେଲେବଲ ରହେସି। ଏଇଟା ଟ୍ରେଣ୍ଡିଂରେ ଅଛେ ଏଇଟା। ଟ୍ରେଣ୍ଡିଂରେ ଅଛେ। ଦାମ ବି ପୁରା ବଢ଼ିଆ ଅଛେ। 15,500। ମାତ୍ର? 15,500 ଗୁଲାପ ଫୁଲ। ଗୁଲାପ ଫୁଲ ଡିଜାଇନ ଦେଖୁନ୍। ଗୁଲାପ ଫୁଲରେ ପିଓର ପାଟ, ଆର୍ ଗୁଲାପ ଫୁଲରେ ମିକ୍ସ ପାଟ ବି। ମିକ୍ସ ପାଟ ବି ଗୁଲାପ ଫୁଲରେ ଅଛେ। ମିକ୍ସ ପାଟ ବି ଅଛେ ଗୁଲାପ ଫୁଲରେ। ଏଇଟା ଅଛେ 7,200। 7,200 ଟଙ୍କାରେ ଦେଖୁନ୍, ମିକ୍ସ ପାଟ ବି ପାଇଯାଉଛନ୍। ଗୁଲାପ ଫୁଲ। ଏଇଟା ବଡିରେ ବି ଗୁଲାପ ଫୁଲ ଅଛେ, ଆଞ୍ଚଲରେ ବି। ଆଞ୍ଚଲରେ ବି ଗୁଲାପ ଫୁଲ। ଆଞ୍ଚଲରେ ତ ଗୁଲାପ ଫୁଲର ପୁରା ବଗିଚା ହେବା ଯେତ୍କି ରେ ଅଛି ଗୁଲାପ ଫୁଲ ଯେ ଦେଖୁନ୍ କେତେ। ତାରପରେ ଏଇଟା ମିକ୍ସରେ ଦେଖୁନ୍ ଦୋଳବେଦୀ, ଯେନ୍ଟା ଆମେ ପିଓରରେ ଦୋଳବେଦୀ ଦେଖିଥିଲା, ଏଇଟା ମିକ୍ସରେ ଦୋଳବେଦୀ ପାଟ। ମିକ୍ସରେ ଦୋଳବେଦୀ ପାଟ। ଦୋଳବେଦୀ ଦେଖୁନ୍, ଏଇଟା ଆଞ୍ଚଲ। ଏଟା ମିକ୍ସରେ ଆସି ଯାଉଛେ। ମିକ୍ସରେ ଦୋଳବେଦୀ। ଆର୍ ତାର ବଡି ଦେଖମା। ବଡି ଏଇଟା ଦେଖମା, ଏଇଟା 8,000 ପଡୁଛେ। ମାତ୍ର? 8,000। 8,000। ବହୁତ କଲର ଅପସନ ଆମର ପାଖେ ଅଛେ। ଦେଖୁନ୍, ଗୁଲାପ ଫୁଲ ବି ଦେଖିଥିଲା, ଗୁଲାପ ଫୁଲର କଲର ଅପସନ ଦେଖୁନ୍, 7,200। 7,200 ଟଙ୍କା। ଏଇଟା ଦୋଳବେଦୀର କଲର ଦେଖୁନ୍, 8,000 ଟଙ୍କା। 8,000 ଟଙ୍କା ପଡ଼ବା। ଏକ ସେ ଏକ କଲର ଆସବା ଆମର ପାଖେ। ଦେଖୁନ୍, ଟିସୁ କଟନ। Tissue cotton. ଏଇଟା ଦେଖୁନ୍, 4,300। 4,300 ଟଙ୍କା ଦେଖୁନ୍। Tissue cotton. ଏକ ସେ ଏକ କଲର ଆସବା ଟିସୁ କଟନ। ଆପଣ ଯେନ୍ ଟାଇପର କହେବେ, ସେଇ ଟାଇପର ଆମେ ସେଥିରେ ତ କୁହାଯାଉଛି ପାଟ ଶାଢ଼ୀର ସ୍ପେଶାଲିଷ୍ଟ। ଯେନ୍ତାଟା ଭାବିଥିବେ ସବୁ ମିଳିଯିବା ଦେଖୁନ୍। 4,300, ବହୁତ କଲର ଅପସନ ଆସବା। ମାନେ ଦେଖୁନ୍, ବେବି ପିଙ୍କ କଲର ବି ଅଛେ ଏଇଟା। ସାଇନିଂ ପୁରା ଏକ ନମ୍ବର ରହେବା, ବଢ଼ିଆ ରହେବା ସାଇନିଂ। 4,300। 4,300 ଟଙ୍କା। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର କଲର ହେଇଛେ। କଲର ଏକା ବଢ଼ିଆ ଲାଗୁଛେ ଏଟା। ପୁରା ଜବରଦସ୍ତ ଅଛେ। 4,300। 4,300 ଟଙ୍କା। ଆଉ ଗୋଟେ ବି ଦେଖୁନ୍, କେତେ ବଢ଼ିଆ କଲରଟେ ବାହାର କଲା, ନାଇଁ ଖୁଲଲା ବେଲେ ଏକା ପସନ୍ଦ କରିଦେବେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଇଏ। 4,300। 4,300 ଟଙ୍କା ପଡ଼ବା ଏଇଟା। ଦେଖୁଛେଁ ସମ୍ବଲପୁରରୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଅରେଞ୍ଜରେ କପର ସଲଫେଟ ଦେଖୁନ୍, 4,300। ଏଇଟା ବି 4,300 ଟଙ୍କା। ଦେଖୁନ୍, ଅରେଞ୍ଜରେ କପର ସଲଫେଟ କଲର ଅଛେ। ଦେଖ, ଫୁଲ ଟିସୁ। ଫୁଲ ଟିସୁ। ଇ ପାଟ ଶାଢ଼ୀର ଲାଷ୍ଟ ସେଗମେଣ୍ଟ ଆମର। ହଁ, ଏଇଟା ଦେଖମା ଫୁଲ ଟିସୁ, 22,000। 22,000। ଦେଖୁନ୍, ଫୁଲ ଟିସୁରେ ଗର୍ଜିୟସ୍। ପୁରା ଦୁଲହନ ଶାଢ଼ୀ ଅଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ହେଇଛେ ଶାଢ଼ୀ। ଦୁଲହନ ଶାଢ଼ୀ ପୁରା। ଏଇଟା ବି 22,000, ଫୁଲ ଟିସୁ। ଫୁଲ ଟିସୁ ଦେଖୁନ୍, 22,000। ଏଇଟା ନବକୁଠି ଫୁଲ ଟିସୁ ଦେଖମା। ନବକୁଠିରେ ଫୁଲ ଟିସୁ। ଫୁଲ ଟିସୁ, 24,000। 24,000 ଟଙ୍କା ଦେଖୁନ୍, ଫୁଲ ଟିସୁ ଦେଖୁନ୍, ତାର ସାଇନିଂ କହିଦେବା। ଏଇଟା ଗୋଟେ ଡିଜାଇନର ଶାଢ଼ୀ ଅଛେ, ଭାଇରାଲ ଶାଢ଼ୀ। ଭାଇରାଲ ଶାଢ଼ୀ, ଫୁଲ ଟିସୁ। ଭାଇରାଲ ଶାଢ଼ୀ, ହଁ, 21,000 ମାତ୍ର। 21,000 ଦେଖୁନ୍। ଏଇଟା ମାନେ ଡିଜାଇନକେ ଜାନଲା ବେଲେ ବହୁତ ବଢ଼ିଆ ରେଟ୍ ଅଛେ। ରେଟ୍ ଅଛେ, ଫୁଲ ଟିସୁରେ ବି ଦେଖୁନ୍ କେତେ। ଏଇଟା ଗୋଟେ ଫୁଲ ଟିସୁ ଦେଖମା। ଗର୍ଜିୟସ୍ କଲେକ୍ସନ, ସପ୍ଟା ଡିଜାଇନ ଅଛେ ଫିର୍। 25,500। 25,500 ପଡ଼ବା। ଦେଖୁନ୍, ଟେରାକୋଟା ଡିଜାଇନ ଦେଖିକରି ସପ୍ଟା ଡିଜାଇନ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗବା, ଆପଣମାନେ ଘିନି ପାରବେ। ଏଟା 25,500ରେ। 25,500। 500। ଦେଖମା। ଏହା ଦେଖମା ଆମର ଏଟା କଟନ ସେକ୍ସନରେ କଟନ ଶାଢ଼ୀ ମାନେ। ୟାନି କଟନ। ହଁ, କଟନ ଦେଖମା। ଏଇଟା ଗୋଟେ ଦେଖୁନ୍, ଏମ୍ବ୍ରଏଡରୀ ଡିଜାଇନ ଅଛେ, ଧଡ଼ି ସପ୍ଟାରେ। ଦେଖୁନ୍ କେତେ ଦାମ ବି ବହୁତ ବଢ଼ିଆ ରିଜନେବଲ ଅଛେ। ଏଇଟା ଶୁନି କରି ଚମକି ପଡ଼ବେ କେନ୍ତା? ଚମକି ପଡ଼ବେ, 1200 ଟଙ୍କା। ମାତ୍ର? 1200 ଟଙ୍କା, ଏଇଟା 1200 ଟଙ୍କା। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ହେଇଛେ, ଜବରଦସ୍ତ କାମ ହେଇଛେ। ହେଭି କାମ ହେଇଛେ ପୁରା। ଇତାର ବହୁତ କଲର ଆସବା। ମାତ୍ର 1200 ଟଙ୍କା। 1200 ଟଙ୍କା। ବହୁତ କଲର ଆସବା, କଲର ଅପସନ ଆସବା। ଧଡ଼ି ସପ୍ଟା, ଧଡ଼ି ସପ୍ଟା। ଧଡ଼ି ସପ୍ଟା ଦେଖୁନ୍, ସପ୍ଟା ସପ୍ଟାରେ। ଏଟା ମାନେ ଯାହାକୁ ବୁକିଂ କରବାର ଅଛେ, ସ୍କ୍ରିନଶଟ କରୁନ୍। କେତେ ବଢ଼ିଆ ଲାଗୁଛେ। ଏଟା ବି ହେ ଗୁଟେ ରେଟ୍ କେ? ଗୁଟେ ରେଟ୍। ଏଟାର କଲର ଅପସନ ବହୁତ ଅଛେ ନା? କଲର ଅପସନ ବହୁତ ପୁରା ଅଛେ। ଏଟା ବହୁତ କଲର ଅପସନ ଆଇଛେ। ଦେଖୁନ୍। ମେରୁନ୍, ୟେଲୋ, ମେରୁନ୍, ମେହେନ୍ଦି, ଗ୍ରୀନ, ବ୍ଲୁ, କପର ସଲଫେଟ। ଯାହାକି ଏଇଟା ଗୁଟେ ଦେଖମା। ଏଇଟା ଗୁଟେ ଟ୍ରିପଲ ବର୍ଡର ଅଛେ। କଟନ ଶାଢ଼ୀ ହ୍ୱାଇଟ ରେ ଇତାର ବହୁତ କଲର ଆଏସି। ଏଇଟା 1750 ଟଙ୍କା। ମାତ୍ର? 1750 ଟଙ୍କା। ପୁରା ହିରୋଇନ ଶାଢ଼ୀ ହେ। ହିରୋଇନ ଶାଢ଼ୀ। ସେଲିବ୍ରିଟି ପିନ୍ଧା ଶାଢ଼ୀ ହେ। 1750। ଇତାର ବହୁତ କଲର ଅପସନ ଆସବା। ଏଇଟା ଦେଖୁନ୍, 1750 ଟଙ୍କା ଏଇଟା। ଏଇଟା ଗୁଟେ ବି ବଢ଼ିଆ ଲାଗୁଛେ କଲର ଗୁଟେ। ବହୁତ ପୁରା ୟୁନିକ୍ କଲର ମାନେ ଆଇବା। ୟୁନିକ୍ କଲର ମାନେ ପୁରା ପିଓର କଟନ ରେ ଆସବା ଏଟା ଦେଖୁନ୍। ଏଇଟା ଗୁଟେ ମଠା କଲର ଆସବା ତାର। ଜବରଦସ୍ତ ଅଛେ ମଠା କଲର ବି। ଏଟା ଦେଖୁନ୍ ଆଁଚଲ, ତାର ବଡିଟା। ଏଟା ବି ହେଇ ରେଟ୍ ନା? 1750। ତାରପରେ ଦେଖୁନ୍। ତାରପରେ ଏଇଟା ଗୁଟେ ଦେଖମା, ଛଟା ଧଡ଼ିର ଶାଢ଼ୀ। ମାଛ ଧଡ଼ି ବାଲା। ମାଛ ଧଡ଼ି ବାଲା ଶାଢ଼ୀ। 7000 ଟଙ୍କା ଏଟା। 7000 ଟଙ୍କା ଦେଖୁନ୍, ମାଛ ଧଡ଼ି ବାଲା। ଏଟା ବଡିଟା, ଦେଖୁନ୍। ଏଟା ଆଁଚଲଟା। ଆର୍ ବଡି ଦେଖଲା, ଏଟା ତାର ଆଁଚଲ ଦେଖମା। ଆଁଚଲ ଦେଖମା, ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଆସବା ଏଟା ଦେଖୁନ୍। ହଁ। ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଇଟା ଗୁଟେ ଦେଖମା ଆମର। ଏଇଟା ସବୁବେଲେ ଆମର ବହୁତ ଡିମାଣ୍ଡ ଆଏସି। ସପ୍ଟା ଡିଜାଇନ ଅଛେ। ସପ୍ଟା ଡିଜାଇନ, 3300 ଟଙ୍କା। ମାତ୍ର? ମାତ୍ର 3300 ଟଙ୍କା ଏଇଟା। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍, କେତେ ସଫା ଦିଶୁଛେ, ମାତ୍ର 3300 ଟଙ୍କାରେ ଏଟା ପାଇପାରବେ। ଏଇଟା ଗୁଟେ ଡିଜାଇନର ଶାଢ଼ୀ ଅଛେ ଦେଖୁନ୍, ଚଉଡ଼ା ଧଡ଼ି ଉପରେ। ବ୍ଲୁ କଲରର ଆଁଚଲ, ବର୍ଡର, ଆଉ ବ୍ଲାଉଜ ପିସ୍ ରେ ବି ତାର କାମ ହେଇଛେ। ଦାମ ପୁରା ବଢ଼ିଆ ଅଛେ, 5000 ଟଙ୍କା ଏଇଟା। ବ୍ଲାଉଜ ପିସ୍ ରେ ବି ଧଡ଼ି କାମ ଯାଇଛେ? ଧଡ଼ି, 5000 ଟଙ୍କା। ମାତ୍ର? ମାତ୍ର 5000। 5000 ଟଙ୍କା କେ ଦେଖୁନ୍, ପୁରା ଏକଦମ ଗର୍ଜିୟସ୍ ଲାଗବା କଲେକ୍ସନଟା। ଏଇଟା ଦେଖମା ଗୁଟେ। ସପ୍ଟା ଡିଜାଇନ ଅଛେ। ଜବରଦସ୍ତ ଅଛେ ଦେଖୁନ୍। 5500। 5500 ଟଙ୍କାରେ ଏଟା ପାଇପାରବେ ଦେଖୁନ୍। ତାରପରେ ଦେଖମା। ଏଇଟା ଗୁଟେ ଦେଖମା ବକ୍ସ ପ୍ୟାଟର୍ନ ରେ। ତାର ଆଁଚଲଟା ଦେଖୁନ୍ କେତେ ସୁନ୍ଦର ହେଇଛେ। ଏଇଟା ଆଁଚଲ, ଆଉ ଏଇଟା ବଡିଟା। ମିଲନ ସପ୍ଟା ବାଇ। ମିଲନ ସପ୍ଟାରେ 5000 ଟଙ୍କା ଏଇଟା। ମାତ୍ର? ମାତ୍ର 5000। 5000 ଟଙ୍କାରେ ଦେଖୁନ୍ କେତେ ଗର୍ଜିୟସ୍ କଲେକ୍ସନଟେ। ତାରପରେ ଦେଖମା। ଏଇଟା ଗୁଟେ ଦେଖମା ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଇଟା ଦେଖୁନ୍, 4000 ଟଙ୍କା। 4000 ଟଙ୍କା ଦେଖୁନ୍, ପୁରା ବ୍ଲାଉଜ ପିସ୍ ବି ତାର ଆଁଚଲ ଦେଖୁନ୍, ହେଭି କାମ ହେଇଛେ। ବଢ଼ିଆ କାମ ହେଇଛେ। ବହୁତ ବଢ଼ିଆ ଲାଗୁଛେ। ତାରପରେ ଏଇଟା ଗୁଟେ ଦେଖମା। ଏଇଟା ଗୁଟେ ବ୍ଲାଉଜ ପିସ୍ ରେ କାମ ହେଇଛେ। ଏଇଟା ବଡିଟା ଦେଖୁନ୍, ଏଇଟା ବଡିଟା। ପେରେ ପେରେ ଡିଜାଇନ ଅଛେ। ପେରେ ପେରେ ଡିଜାଇନ। ଏଇଟା ଆଁଚଲ, ବ୍ଲାଉଜ ପିସ୍ ବି ହେଇଛେ ଏଇଟା। ବ୍ଲାଉଜ ପିସ୍ ବି ଅଛେ ଏଇଟା। ହଁ, 5000 ଟଙ୍କା। 5000 ଟଙ୍କାରେ ପାଇପାରିବେ ଦେଖୁନ୍। ତାରପରେ ଦେଖମା। ଏଇଟା ଗୁଟେ ସପ୍ଟା ଡିଜାଇନ ଦେଖମା ଆମେ। 4000 ଟଙ୍କା ଏଇଟା। 4000 ଟଙ୍କାରେ ଏଇଟା ମିଳିଯିବା ଦେଖୁନ୍। ସପ୍ଟା ଡିଜାଇନଟା, କଲର ଦେଖୁନ୍ କେତେ ବଢ଼ିଆ ଲାଗୁଛେ। ବହୁତ ସୁନ୍ଦର, ପର୍ପଲ ରେ ବ୍ଲାକ୍ କଲର ଅଛେ। ବହୁତ ବଢ଼ିଆ ଲାଗବା ଏଟା, ପୁରା ଗର୍ଜିୟସ୍ ଲାଗବା ଦେଖୁନ୍ ଏଟା। ମାତ୍ର 4000 ଟଙ୍କାରେ ଏଟା ଘିନି ପାରବେ। ତାରପରେ ଦେଖମା। ଏଇଟା ଗୁଟେ ଦେଖମା। ଏଇଟା ପାଟ ଡିଜାଇନ ହେ। ପାଟ ଡିଜାଇନ ହେ। କଟନ ରେ। ଡିଜାଇନ, କଟନ ରେ 5000 ଟଙ୍କା ଏଇଟା। ଦେଖୁନ୍, 5000 ଟଙ୍କାରେ ପାଇପାରବେ। ଦେଖୁନ୍ କେତେ ହେଭି ଶାଢ଼ୀଟେ। ଏଇଟା ଗୁଟେ ଦେଖମା ବକ୍ସ ପ୍ୟାଟର୍ନ ରେ। 6000 ଟଙ୍କା ଏଇଟା। 6000 ଟଙ୍କା ପଡ଼ବା। ଦେଖୁନ୍ ବକ୍ସ ଲାଇନିଂ, ଲାଇନିଂ ରେ ପେରେ ପେରେ ଡିଜାଇନ ଯେନ୍ଟା। ପେରେ ପେରେ ଡିଜାଇନ ଅଛେ। ତାରପରେ ପରେ ଦେଖମା। ମା ବକ୍ସ ପ୍ୟାଟର୍ନ ରେ 6800। 6800। କେତେ ସୁନ୍ଦର ହେଇଛେ, ବହୁତ। କେତେ ବଢ଼ିଆ କଲର ଗୁଟେ ବି ଦେଖୁନ୍। କଲର ଗୁଟେ ବି ବହୁତ ବଢ଼ିଆ। ବହୁତ ବଢ଼ିଆ ଲାଗବା। ଦେଖୁନ୍, ଯାହାକୁ ତାର ଉଷା ଧଡ଼ି ପସନ୍ଦ ନାଇଁ ଲାଗେ, ତାକର ଲାଗି ପୁରା ବେଷ୍ଟ ଶାଢ଼ୀ ହେବା ଏଟା। ଏଇଟା ଗୁଟେ ବକ୍ସ ପ୍ୟାଟର୍ନ ରେ ଦେଖମା। 5200 ଟଙ୍କା ଏଟା। ମାତ୍ର ଦେଖୁନ୍। 5200 ରେ କେତେ ବଢ଼ିଆ ଶାଢ଼ୀ। କେତେ ବଢ଼ିଆ କାମ ହେଇଛେ ଦେଖୁନ୍ ଏଟା। ଫଟୋଜେନିକ ଶାଢ଼ୀ ମାନେ ଏଟା। ଫଟୋଜେନିକ। ଏଇଟା ଗୁଟେ ଦେଖମା, 5000 ଟଙ୍କା। ଦେଖୁନ୍, ସପ୍ଟା ପୁରା ହିରୋଇନ ପିନ୍ଧଲା ବାଲା ଶାଢ଼ୀ ଅଛି। ହେନ୍ତା ଶାଢ଼ୀ ହେ। ପୁରା ବଢ଼ିଆ ଶାଢ଼ୀ ହେଇଛେ ଏଟା। ଗର୍ଜି ଯିବା ଦେଖୁନ୍ ଯେନ୍ ପିନ୍ଧଲେ। ଏଇଟା ଗୁଟେ ଦେଖମା ବକ୍ସ ପ୍ୟାଟର୍ନ ରେ। ମିଲନ ସପ୍ଟା। ମିଲନ ସପ୍ଟା, 5900 ଟଙ୍କା ଏଟା। ମାତ୍ର ଦେଖୁନ୍ 5000। 5900 ଟଙ୍କା ଏଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ମିଲନ ସପ୍ଟାରେ। ତାରପରେ ଦେଖମା। ଏଇଟା ଗୁଟେ ମେହେନ୍ଦି କଲର ରେ ଅଛେ ଦେଖୁନ୍। 6200 ଟଙ୍କା ଏଟା। 6200 ଟଙ୍କା ପଡ଼ବା ଦେଖୁନ୍। ଇତାର କଲର ବି ଆସବା। ବହୁତ କଲର ଇତାର ବି ଇତାର ବହୁତ କଲର ଅପସନ ଆଭେଲେବଲ ଅଛେ, ଆପଣ ମାନେ ଯେନ୍ କଲର ଦରକାର ତାଙ୍କୁ କହିପାରବେ ଦେଖୁନ୍। ତାରପରେ ଇଟା ଦେଖମା ଆମର ବିଚିତ୍ରାପୁରୀ ଦେଖୁନ୍। ବିଚିତ୍ରାପୁରୀ 5200 ଟଙ୍କା। 5200 ଟଙ୍କା ପଡ଼ବା ଦେଖୁନ୍। ବିଚିତ୍ରାପୁରୀ, ଯେନ୍ଟା କି ବହୁତ ଫେମସ୍ ଆମର ସମ୍ବଲପୁରୀର। ଫେମସ୍। ମାଛ ଧଡ଼ିର ଅଛେ, 5200 ଟଙ୍କା। 5200 ଟଙ୍କା ପଡ଼ବା ଦେଖୁନ୍, ମାଛ ଧଡ଼ିରେ ଅଛେ। ଆଉ ତାର ଧଡ଼ି ବି ଦେଖୁନ୍ କେତେ ବଢ଼ିଆ। ଇଟା ଗୋଟେ ଦେଖସନ୍, ଇଟା ରେଡ୍ କଲର ଅଛେ। କେତେ? 6300 ଟଙ୍କା। ଓଡ଼ିଆ ଲିପି ବେଲେ ଦେଖୁନ୍, ପାଖୁ ଦେଖେଇ ଦଉଛେଁ, ଦେଖୁନ୍, ଓଡ଼ିଆର ଯାହା ସବୁ ଲିପି ଅଛେ, ଦେଖୁନ୍, ସବୁ ଇତି ଅଛେ, ଦେଖୁନ୍। ଏଟାର ଦାମ କହିଲେ 6300 ଟଙ୍କାରେ ଆପଣ ଘିନି ପାରବେ। ଦେଖୁନ୍, ଓଡ଼ିଆ ଲିପି, ଏଟା ବି ଗୋଟେ ବହୁତ ବଢ଼ିଆ ଡିଜାଇନ ଗୋଟେ। ଇଟା ଗୋଟେ ଦେଖମା। 6400। 6400 ଟଙ୍କାରେ। 6400ରେ ବହୁତ ସୁନ୍ଦର ଡିଜାଇନ ହେଇଛେ। ବହୁତ ବଢ଼ିଆ ଲାଗୁଛେ ବି। 6400। ହାତୀ ହୁତା ଥାଇକି ଦେଖୁନ୍ କେତେ ବଢ଼ିଆ ଲାଗୁଛେ, 6400 ଟଙ୍କା ପାଇବେ। ଇଟା ଗୋଟେ ଦେଖମା ଡିଜାଇନର ଶାଢ଼ୀ। ଛଅ ଧଡ଼ିରେ ଅଛେ। ଛଅ ଧଡ଼ିରେ 7500। 7500 ଟଙ୍କା ପଡ଼ବା ଦେଖୁନ୍। ମୟୂର ମାନେ ଥାଇକିରି କେତେ ବଢ଼ିଆ ଲାଗୁଛେ। ଇଟା ତାର କଲର। କଲରଟା ଏକଦମ ବଢ଼ିଆ ଲାଗୁଛେ ତାର। ବହୁତ ବଢ଼ିଆ ହେଇଛେ କଲର। ତାର ଆଉ ଗୋଟେ କଲର ଅପସନ୍ କେଁ ଏଟା? ହଁ। ଇ କଲର ବି ପସନ୍ଦ ହେଇଛେ, ଇ କଲର ବି ପସନ୍ଦ ହେଇଛେ, ଯାହାକେ ଯେନ୍ କଲର ଭଲ ଲାଗୁଛେ ନେଇ ପାରବେ। ଅର୍ଡର। 7500। 7500 ଟଙ୍କାରେ ଏଟା ଆପଣ ବୁକ୍ କରୁନ୍। କେତେ ପୁରା ଆଣ୍ଟିକ୍ ପିସ୍‌ଟା ଜବରଦସ୍ତ ଦିଶୁଛେ ଦେଖୁନ୍। ଇଟା ଆଜିର ଲାଷ୍ଟ ଦେଖମା। ଲାଷ୍ଟ। ଡବଲ ବର୍ଡରରେ ଡିଜାଇନର ଶାଢ଼ୀ, 7000 ଟଙ୍କା। ମାତ୍ର ଦେଖୁନ୍ 7000 ଟଙ୍କା, କେନ୍ତା ପୁରା ଗର୍ଜିୟସ୍। ପୁରା ଗର୍ଜିୟସ୍ ଶାଢ଼ୀ ହେଇଛେ। ବହୁତ ବଢ଼ିଆ ଲାଗ୍ବା ଏଇ କଲେକ୍ସନଟା। ଆପଣମାନେ ଯଦି ନେବାର ଚାହୁଁଛନ୍ ବେଲେ ଜଲଦି ବୁକିଂ କରୁନ୍। ତାଙ୍କର ନମ୍ବର ଯେନ୍ ଦିଆହେଇଛେ ସେଥି ଆପଣମାନେ ହ୍ୱାଟ୍ସଆପରେ ସବୁ ସ୍କ୍ରିନସଟ୍ ପଠେଇକି ଆପଣ ଅନଲାଇନ୍ ଅର୍ଡର କରୁନ୍। ଆଉ ଯଦି ସମ୍ବଲପୁର ଆସୁଛନ୍ ବେଲେ ତାଙ୍କର ଆଡ୍ରେସଟା ଦାଦା ଫେର୍ କହିଦଉନ୍। ଇଟା ଆମର ସମ୍ବଲପୁରରେ ଅଛେ, ସେଣ୍ଟ ଜୋନ୍ ସ୍କୁଲ, ସ୍କୁଲର ଗେଟ୍ ସାମନାରେ ଆସଲେ ଆମର ବୋର୍ଡ ଲାଗିଛେ, ଆଉ ହେଇ କଲୋନୀରେ ଏଇ ଘର ଅଛେ। ଡାଇରେକ୍ସନ ସବୁ ଦିଆ ହେଇଛେ, ନାଇଁ? ଡାଇରେକ୍ସନ ଦିଆ ହେଇଛେ। ଆଉ ଫିର୍ ବି ଯେନ୍ ମାନେ ନାଇଁ ଜାନଲେ, ନାଇଁ ଜାନି ପାରଲେ ଗୁଗଲ ମ୍ୟାପରେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌କେ ସର୍ଚ୍ଚ କରିକିରି, ଡାଇରେକ୍ସନ ସେଟ୍ କରିକିରି ଆସିଗଲେ ଆମର ଘର ବାଟକେ ପହଞ୍ଚି ପହଞ୍ଚିଯିବେ। ତ ଦେଖୁଥିଲା ସମ୍ବଲପୁର ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ନୂଆଖାଇ ସ୍ପେଶାଲ। ଆପଣମାନେ ଯେନ୍ଟା ଡିମାଣ୍ଡ କରିଥିଲେ ସେଇଟା ସବୁ ଦାଦା ଦେଖାଲେ, ଆଉ ବହୁତ ବଢ଼ିଆ ଲାଗଲା, ଯେନ୍ ପ୍ରାଇସ୍ ମାନେ ବି ବହୁତ ବଢ଼ିଆ ଲାଗଲା। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ଆମର ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।